ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ମୁଇଁ ବଢ଼ିଆ ଅଛେଁ। ଆରୁ ଇଟା ସକାଲ ସକାଲ ଟିକେ ବୁଲି ଯାଇଥିନୁ ପାହାଡ଼ ଆଡ଼େ, ଯେନ୍ତିକି ଆମ ଫିଲ୍ଡ ଆଡ଼େ। ଇ ଫିଲ୍ଡ ନେ ଆମର୍ ଜୀବନ ଯାପନ ସବୁ ହଉଥିଲା ଆଗୁ। ରାତି ବି ଆସୁଁ, ସକାଲେ ବି ଆସୁଁ, ବେଲେ ବି ଆସୁଁ, ବୁଲିଥିନୁ ଇନେ ଛୋଟ୍ ଥିଲା ବେଲେ। ଛୋଟ୍ ଥିଲା ବେଲେ ସବୁ ନେ ଏତେ ମସ୍ତି କରୁଁ ଯେ ଛୋଟ୍ ଥିଲା ବେଲେ ନାଇଁ କହନ୍। ଏବେ ଆର୍ ସେ ମସ୍ତି ଆର୍ କେନ ଅଛେ? ତ ଏବେ ନାଇନ ସେ ମସ୍ତି ଆରୁ। ନାଇଁ ହେଲେ ଇ ଫିଲ୍ଡ ନ ଆମେ ଆଗୁ କେତେ ବଢ଼ିଆ ସେ ଖେଲୁଥିନୁ ଫିଲ୍ଡ ନ। ସକାଲେ ଉଠିକି ଆସିକି ବି ଖେଲୁଥିନୁ, 5 ବଜେ ତକ୍ ବି ଖେଲୁଥିନୁ। ଆର୍ ଏବେ କିଛି ନାଇନ, ସେ ଫିଲ୍ଡ ଦେଖ ଏନ୍ତା ଖାଲି ଖାଲି ରହିଗଲା। ସେ ଫିଲ୍ଡ ନ ଆସିକରି ଖାଲି ବିୟର ବୋତଲ ପିଉଛନ୍ ଖାଲି। ଦେଖ କେନ୍ତା ବିୟର ପଡ଼ିଛେ। ଏଇ ବିୟର ବୋତଲ ଅଛେ ଖାଲି ଭର୍ତ୍ତି ନେ ଫିଲ୍ଡ ନ। ଦେଖୁଛେଁ ସବୁ ବିୟର ବୋତଲ। ଲୋକ୍ ସତ୍ ହି କହେସନ୍ ନେ, 2 ଦିନ କା ଜୀବନ 4 ଦିନ କା ଚାନ୍ଦନୀ, ଏନ୍ତା କହେସନ୍, ଯେନ୍ତା କି ଭଲସେ ରହେବା କଥା ସବକର୍ ସାଙ୍ଗେ। କେତେବେଲେ ଟାଇମ୍ ପଲେଇ ଯାଏ, କେନ୍ କହି ନାଇଁ ପାରେ। ଦେଖ, ଆମର୍ ଟାଇମ୍ ଆଗ ଛୋଟ୍ ଥିଲା ବେଲେ କେତେ ଏସ୍ କରି ବୁଲୁଥିନୁ, ଏବେ ଆରୁ କେନେ ବୁଲି ପାରୁଛୁ? ବୁଲବା ଲାଗି ଟାଇମ୍ ହିଁ ନାଇନ ପାଖେ। କେନ୍ତା କରି କାଏଁ ଯେ ନା ବୋଲେ ଆମେ ସକାଲ ସକାଲ ଉଠି କରି ତ କାମ୍ କରି ଯ, କେନ ଟାଇମ୍ ଅଛେ ଯେ ଆମେ ଖେଲି ପାରମୁ, ବୁଲି ପାରମୁ? କେନ୍ତା ସକାଲେ ଟିକେ ଆଇଲେ, ଏନ୍ତା ଫିଲ୍ଡ ଆଡ଼େ ଆଇଲେ ବୁଲାବୁଲି କରସୁଁ ଟିକେ, ଆଉ ଯାଏସୁଁ ଏତେ ନା। ଆରୁ ଇମାନେ କିଛି ବି ନାଇଁ ପାରେ। ଏତେ ମିସ୍ ଲାଗ୍ସି ଆଗ ସମୟକେ ଦେଖିଲେ, ବହୁତ ମିସ୍ ସାର୍ ନା। କାଣା କର୍ମା ଆର୍ କହ ତ, ସମୟ ତ ଗଲା, ପଲେଇ ଗଲା। ଆମର୍ ଖେଲବାର୍ ଏବେ ବି ଅଛେ, ହେଲେ ଘରର୍ ପରିସ୍ଥିତି ଦେଖିଲେ କାଣା ଖେଲବ ବୁଲବ? ହେଲେ ଘରର୍ ଅସୁବିଧା ଯେନ୍ ବୁଝସି ସେ ଖେଲବା କାଣା, ଭାତ୍ ଖାଇବାକୁ ବି ଇଚ୍ଛା ନାଇଁ ଲାଗେ। ହେଲେ ଆପଣମାନେ ସବୁ ଜାଣିଥିବେ କେନ୍ତା ଲାଗ୍ସି ଘରର୍ ଅସୁବିଧା ଯେ, ମୁଇଁ ଏନୁ ଅଧିକ କାଣା କହେମି। ଭିଡ଼ିଓକେ ବେଶୀ ଲମ୍ବା ନାଇଁ କରୁନା, ଏତ୍କି ରଖୁଛେ। ସବସ୍କ୍ରାଇବ୍ ଟିକେ କରିବେ। ବାଏ।